ହ୍ୟାଲୋ ଗାଇସ୍, ଆଉ ଆମେ ଯାଉଛୁଁ ଇଟା ବାଲିପଡ଼ା। ବାଲିପଡ଼ାନୁ ଯାଇକରି ମିଟିଂ ଯିବାର ଅଛେ, ହେଥିର୍ ଲାଗି ଆମେ ଜଲ୍ଦି ଜଲ୍ଦି ସେଟା ଯାଉଛୁଁ। ଆଉ ରାସ୍ତା ଦେଖ, ପୁରା ଖାଲି ଅଛେ, ଦିନ ବେଲିଆ ବି ଏନ୍ତା ଖାଲି ଅଛେ। ଆଉ ମୌସମ ବି ବହୁତ ଭଲ୍ ଥିଲା, କେନ୍ତା ଯେ ମତେ ତ ଖରା କଲେ ଭଲ୍ ଲାଗ୍ସି, ଖରା ଟିକେ ବାଦଲିଆ ପାଗ ଟିକେ କଲେ। ଆଉ ଆମେ ପହଞ୍ଚି ଗନୁ ଇଟା ରୁପଡ଼ା। ରୁପଡ଼ାନେ ଦେଖ କେନ୍ତା ଖରା ହଉଛେ ବାପରେ। ହେଲେ ବି ମୁଇଁ ଭିଡିଓ ବନାବାଟା ଜାରି ରଖିଛେଁ, କାଏଁ ଯେ ବୋଲେ ଭିଡିଓ ନାଇଁ ବନାଲେ ତମକେ ଦେଖେଇ ନାଇଁ ପାରେ। ଆଉ ଆମେ ବାଲିପଡ଼ା ପହଞ୍ଚି ଗନୁ, ଆଉ ମତେ ଇଞ୍ଜିନ୍ ଅଏଲ୍ ମାଗଲେ ସେନେ ବୋଲେ ମୁଇଁ ତ ନାଇଁ ଜାନେ, ହେଲେ ବି ଟ୍ରାଏ କରବାର୍ ଲାଗି ଗନି, ଦେଖି ଗନି। ବାଲିପଡ଼ାନୁ ଆମେ ଲେଟ୍ ନାଇଁ କରିକିନା ଜଲ୍ଦି ଜଲ୍ଦି ଆମେ ପଲେଇ ଗନୁ ମୁଣିଙ୍ଗକେ, ମୁଣିଙ୍ଗର ମିଟିଂକେ। ଆଉ ଇ ଆଜ୍ଞାର ପ୍ରିଚିଂ ବହୁତ ଭଲ୍ ଲାଗଲା। ମୁଇଁ ୟୁଟ୍ୟୁବନେ ଆଜ୍ଞାକେ ଦେଖିଥିନି ଆଉ ପ୍ରିଚିଂ ଶୁନିଥିନି, ଏକ ନମ୍ବର ବାକ୍ୟ ଲାଗଲା। ଆଉ ବହୁତ ଲୋକ୍ ହେଇଥିଲେ, ବହୁତ ଭଲ୍ ଲାଗଲା ବାକ୍ୟ, ଭଲ୍ ବାକ୍ୟ ବି ଥିଲା। ପ୍ରିଚିଂ କଲେ ଯେ ପ୍ରିଚିଂ କରୁ କରୁ 2 ବାଜିଗଲା। 2 ବାଜିଲା ବେଲେ ସବୁ ଲୋକ୍ ପ୍ରାର୍ଥନା କଲୁ, ଇଟା ସବୁ ଠିଆ ହେଇକରି। ତାପରେ ଆମେ ପଲେଇ ଗନୁ ଖାନା ଖାଇବାକେ। କେତେ ଲମ୍ବା ଲାଇନ୍ ଲାଗିଛେ ଦେଖ, ଏତେ ଭୁକ୍ ଲାଗି ଯାଉଥିଲା ଯେ ଆର୍ ନେଇ କହନା, ପେଟ୍ ପୁଟା ଜଲି ପୁଡ଼ି ଯାଉଥିଲା ହେନେ। ହେଲେ ବି ଛିନି ଛୁନା କରି ଖାଇ ଖୁଆ ଦେନୁ ଯେନ୍ତା ସେନ୍ତା କରି ସେନେ। ଆଉ ବାପାର୍ ସାଙ୍ଗେ ଟିକେ ଫଟୋ ହେବାର୍ ଲାଗି ଗନି, ବହୁତ ଦିନ ପରେ ବାପାକେ ଭେଟନି ବୋଲେ ତାକର୍ ସାଙ୍ଗେ। ବାପାର୍ ସାଙ୍ଗେ ଫଟୋ ଫୁଟା ହେଇ ସାରଲା ପରେ ପଲେଇ ଗନୁ ଆମେ ନାନୀ ଘରକେ। ଆଉ ନାନୀ ଘର୍ ଗାଁନେ ଏକା ମିଟିଂ ହଉଥିଲା, ସେନେକେ ଆମେ ଯାଇଥିନୁ। ଆଉ ଆଗ ଆଡ଼େ ଦେଖ, ଇ କୁକୁଡ଼ା ଏକା ଆମକେ ବାଟ୍ ଦେଖେଇ ନଉଛେ ହେଲା। ଆଉ ଦେଖ, ମୋର୍ ଦାଦା ମାନେ ବାହାରେ ଏକା ଠିଆ ହେଇଛନ୍, ତାକର୍ ହେନର୍ ମଣ୍ଡଳୀର ଚର୍ଚ୍ଚ ହେଟା ଏକା, କିଏ ଯଦି ଆସିଥିବ ବୋଲେ ଜାନିଥିବ। ଆଉ ପ୍ରବେଶ କଲୁ ଆମେ ନାନୀ ଘର୍ ଘରକେ। ଘରକେ ଢୁକନୁ, ଘରକେ ଢୁକଲା ପରେ ବହୁତ ଲୋକ୍ ଆସିଥିଲେ, ତାକର୍ ରିଲେଟିଭ୍, ମୁଇଁ ଦେଖେଇ ନାଇଁ ପାରବାର୍। ଆଉ ଏରିକ୍ ମୋର୍ ଭଞ୍ଜା, 3 ବର୍ଷର ଛୁଆ, ଦେଖ କେତେ ବଢ଼ିଆ ସେ ସଜେଇଛେ ତାକର୍। ଫେର୍ ଟିକେ ବସନୁ ହେନେ, ରେଷ୍ଟ କଲା ପରେ ତାପରେ ବାହାରି ପଡନୁ ଆମର୍ ଗାଁକେ। ଭଞ୍ଜାକେ ଆମେ କହିନୁ ଆମେ ଯିମୁ ନେ, ଆମେ ପଲେଇ ଯିମୁ ବୋଇଲାକେ ଭଞ୍ଜା ରୁସି କରି ପୁରା ଆମକେ ଦେଖବାର୍ ବି ନାଇଁ, କିଛି ନାଇଁ। ଆଉ ହେ ଜାଲି ଉପରେ ଶୁଇଛନ୍, ମା ବାପା ବି ବୁଝଉଛନ୍ ତାକର୍ ମା ବାପା ବୋଇଲେ ବି ନାଇଁ ଦେଖବା। ଆଉ ଆମେ ପଲେଇ ଆଇନୁ ହେନୁ। ଭିଡିଓ ଭଲ୍ ଲାଗବା ବୋଇଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରିଦେବ।